ଦେଖି ପାରୁଥିବ, ଛେନାପୋଡ଼ ଆମର କାଟା ଷ୍ଟାର୍ଟିଂ। ଦେଖ ପୁରା ଜୟ ଭର୍ସେସ। ତ hey friend, welcome back to my new vlog. ଆଉ ସଭେ କେନ୍ତା ଅଛ? ଭଲ୍ ଥିବ। ଆଉ ଆଶା କରବି ସବୁଦିନ ଭଲରେ ରୁହ, ପୁରା ମସ୍ତ ହାପି। ତ ଫ୍ରେଣ୍ଡ, ଆଜିର୍ ବ୍ଲଗ୍ରେ ଆମେ ଯିମା କି ଆମେ ଗୁଟେ ଜାଗାକେ ଯାଉଛେଁ। ସେ ଜାଗାରେ ମୋର୍ କାମ୍ ଗୁଟେ ଅଛେ, ଛୋଟିଆ କାମ୍ ଗୁଟେ। କାଏଁଥିର୍ ଲାଗି ଯାଉଛେଁ ସେ ଜାଗାକେ ଆଉ କେନ୍ ଜାଗାକେ ଯାଉଛେଁ, ତ ପୁରା ଫୁଲ୍ ଦେଖାମି ଆପଣମାନକେ। ତ ବ୍ଲଗ୍ରେ ଯୋଡ଼ି ରୁହନ୍ ପୁରା ଲାଷ୍ଟ ତକ୍, ଭିଡ଼ିଓକେ ପୁରା ସ୍କିପ୍ ନାଇଁ କରନ୍, ପୁରା ଲାଷ୍ଟ ତକ୍ ଦେଖନ୍। ତ ମୁଇଁ କେନ୍ ନକେ ଯାଉଛେଁ, ଚାଲ ଯିମା। ଦେଖିପାରୁଥିବ, ଦେଖେଇଥିଲି ନା ଏଇ ରାସ୍ତା ମାନେ ଆମର୍ ଘରରୁ। ତ ଆମର୍ ଘରରୁ ମୁଇଁ ଯାଉଛେଁ ଏବେ। ସେ ଗେଟ୍ ବି ଦେଖେଇଥିଲି ତ, ଆପଣମାନକେ ଦେଖିଥିଲ। ତ ଫାଇନାଲି ଇନୁ ମୁଇଁ ଯାଉଛେଁ। ତ ଆଗେ ଆଗେ ଆମର୍ ବ୍ଲଗ୍ରେ ଯୋଡ଼ି ରହନ୍, ଆଗେ ଆଗେ ପୁରା ମଜା ଲାଗ୍ବା। ମୁଇଁ କେନ ଯାଉଛେଁ, ପୁରା ଫୁଲ୍ ଫାଷ୍ଟରୁ ଲାଷ୍ଟ, ପୁରା ଷ୍ଟେପ୍ ବାଇ ଷ୍ଟେପ୍ ସବୁ ଦେଖାବି। ତ ଯୋଡ଼ି ରହନ୍ ପୁରା ଲାଷ୍ଟ ତକ୍। ତ ଫ୍ରେଣ୍ଡ, ମୁଇଁ ଯାଉଛେଁ, ତ ଦେଖିପାରୁଥିବ ସେ ରାସ୍ତା ଯେନ୍ ଗଲା ବ୍ଲଗ୍ରେ ଦେଖେଇଥିଲି, ସେ ରାସ୍ତାରେ ଯାଉଛେଁ। ସେଟା ଆମର୍ ଘର୍ ପଡ଼ା ରହେଲା। ଦେଖ, ସେ ରାସ୍ତାରେ ଯାଉଛେଁ ଏବେ। ତ ଏକଲା ଏକା ଯାଉଛେଁ। ତ ମୁଇଁ ଭାବଲି ଏକଲା ଗଲେ ଟିକେ ମଜା ନି ଲାଗେ, ତ ଦୁଇ ଲୋକ୍ ଯିମା। ମୋର୍ ଭଞ୍ଜା ଗୁଟେ ଅଛନ୍, ସେ ଭଞ୍ଜା ଗୁଟେ ଆସବେ, ସେ ଭଞ୍ଜା ସଙ୍ଗେ ଭେଟବା, ଆପଣମାନକେ ଦେଖାବି। ତ ଟିକେ ଦୂର୍ ଅଛେ ହୋ, ତ ଯିମା। ତ ଏକଲା ଗଲେ ଟିକେ ବୋର୍ ଲାଗ୍ବା ଆଉ ମଜା ନି ଲାଗେ। ତ ସେ ଭଞ୍ଜାକେ କହିଛେଁ, ସେ ଭଞ୍ଜା ଏବେ ଆସୁ ବି ଥିବେ, ଭଞ୍ଜା ସଙ୍ଗେ ଚାଲ ମିଲମା। ତ ଇଟା ଦେଖିପାରୁଥିବ ସେ ମେନ୍ ରୋଡ୍, ସେଟା ମେନ୍ ରୋଡ୍। ତ ଯିମା, ସେ ଭଞ୍ଜାକେ ଭେଟମା, ଚାଲ। ତ ଫ୍ରେଣ୍ଡ, ଫାଇନାଲି ପହଞ୍ଚି ଗଲୁ ଆମର୍ ବସ୍ ଷ୍ଟାଣ୍ଡ, ଦେଖିପାରୁଥିବ। ତ ସେ ଭଞ୍ଜାକେ ମିଲାଇବି କହିଲି ନା, ସେଟା ଆମର୍ ଭଞ୍ଜା, ଦେଖ, ଦେଖିପାରୁଥିବ। ଆମେ ଦୁଇ ଲୋକ୍ ଏବେ ମିଶିକରି ଯିମା। ତ ବସ୍ ତ ନି ହେବାର୍, ତ ଦେଖମା ବସ୍ରେ ଏକା ଯିମା କେନ୍ତା। ତ ବସ୍କେ ଆସଲେ ୱେଟିଂ କରୁଛୁଁ, ବସ୍ ଆଇଲା ଦେଖେମା, ବସ୍ରେ ଯିମା, ଠିକ୍ ଅଛେ। ଫ୍ରେଣ୍ଡ, ଫାଇନାଲି ଆମର୍ ବସ୍ ପଲେଇ ଆଇଲା। ଯେନ୍ ବସ୍ ଦେଖୁଥିବ, ଲାଲ୍ କଲର୍ ବସ୍, ସେଟା, ସେନ ବସ୍ରେ ଯିମା। ତ ସେ ବସ୍ ମେନ ବ୍ୟାକ୍ ହେବା। ତ ଫାଇନାଲି ଚାଲ ବସ୍ରେ ଯିମା। ତ ଫ୍ରେଣ୍ଡ, ଫାଇନାଲି ଆମେ ବସିଗଲୁ ନା ବସ୍ରେ, ବସ୍ ବି ଛାଡୁଛେ ନା। ତ ଦେଖି ପାରୁଥିବ, ବସ୍ ପୁରା ଖାଲି ଅଛେ ହୋ। ପୁରା ଡାଇରେକ୍ଟ ଇନ, ଡାଇରେକ୍ଟ ବସ୍ରେ ଡାଇରେକ୍ଟ ଖଡ଼ିଆର ଯିମା। ଖଡ଼ିଆର ତମକେ ନାଇଁ କହି ନା କେନ୍ ନକେ ଯାଉଛୁ, କେନ୍ ନକେ କିଛି ନାଇଁ। ତ ବସ୍ରେ ଆମେ ଖଡ଼ିଆର ଯାଉଛୁ। ତ ଖଡ଼ିଆରରେ ପହଞ୍ଚିକରି କାଣା କର୍ମା, କିଛି ନାଇଁ, କାଣା କାଣା ଲାଗି ଯାଉଛେଁ, ତ ଲାଷ୍ଟ ତକ୍ ଦେଖୁନ୍, ବ୍ଲଗ୍ରେ ଯୋଡ଼ି ରହନ୍, ମୁଇଁ ସବୁ ପୁରା ଷ୍ଟେପ୍ ବାଇ ଷ୍ଟେପ୍ ଦେଖଉଛେଁ। ତ ଫାଇନାଲି ଫ୍ରେଣ୍ଡ, ଆମେ ପହଞ୍ଚି ଯାଇଛୁ ସିନାପାଲି। ତ ତ ଇନ ତ ବସ୍ ବେଶୀ ଟାଇମ୍ ନାଇଁ ରହେ କହୁଛନ୍, 5 ମିନିଟ୍ ରହେବା କହୁଛନ୍। ତ ଆମେ ନାସ୍ତା ଟିକେ କର୍ମା ଭାବୁଛୁଁ, ତ ନାଇଁ ଖାଇଲା ନା ସକାଲୁ, ତ ନାସ୍ତା ଟିକେ କରିଦେମା ଏବେ। ତ ବହୁତ ଶୀଘ୍ର ପହଞ୍ଚମାର୍, ବେଶୀ ଦୂର ନାଇଁ ନ। ତ ଆମର୍ ବ୍ଲଗ୍ରେ ଯୋଡ଼ି ରହନ୍। ତ ଦେଖୁଛୁ ନାସ୍ତା କରି ହେଲା। ତ ଫ୍ରେଣ୍ଡ, ବସ୍ ତ ଛାଡ଼ିଦେଲା, କାଁ କରବ? 5 ମିନିଟ୍ ଖାଲି, 5 ମିନିଟ୍ ଖାଲି ଦେବା ବେଲା, ତ ଆମେ ଖାଇ ନି ପାରି ନା ନାସ୍ତା ଫାସ୍ତା, ପୁରା ଛାଡ଼ିଦେଲେ। କାଁ କରବ? ପାର୍ସଲ ଧରି ଆଣିଛୁ, ବସ୍ରେ ଖାଇବାକୁ ପଡ଼ବା। କାଣା କରବ, ଯେତେ ବୋର୍ ଲାଗୁଥିଲା ନା। ତ ସିନାପାଲିରେ ଏକା ବସ୍ ଅଟକଲା ଡାଇରେକ୍ଟ, ଜୁନାଗଡ଼ରୁ ନେଇ ଥେ ବି କେନ ବି, ପୁରା ଭୋକ୍ ବି ଜୋର ଲାଗୁଥିଲା ନା ହୋ। କାଁ କରବ, ଖାନା ନାସ୍ତା ବି ଭଲସେ କରି ନି ପାରି, ପାନି ବୋତଲ ବି ନାଇଁ ଘିନି ନା, ଯେତେ ବସ୍ ପୁରା ଛାଡ଼ିଦେଲା। ବେଶୀ ଟାଇମ୍ ନାଇଁ ରହି ଏନ୍ତା, 5 ମିନିଟ୍ ବସ୍ ଥାବଲା, ତ ସେଥିର୍ ଲାଗି। ତ ଆମେ ବସ୍ରେ ଏକା ଦେଖି ପାରୁଥିବ ନାସ୍ତା ଫାସ୍ତା ଧରି ଆଣିଛୁ, ଖାଇଦେମା ଇନ ଏକା। ତ ଚାଲ, ଟିକେ ବେଲ୍ ନା ପହଞ୍ଚମୁ ନା, ତ ଚାଲ ଯୋଡ଼ି ରୁହ, ଭିଡ଼ିଓ ପୁରା ସ୍କିପ୍ ନାଇଁ କର, ଦେଖ ପୁରା ମସ୍ତ ଲାଗାବେ। କିଛି ନାଇଁ, ଏବେ ତ ଟିକେ ଟିକେ ଦେଖଲ, ମେନ୍ ଜାଗାକେ ପହଞ୍ଚିଲେ ପୁରା ମସ୍ତ, ପୁରା ମସ୍ତ ଏନ୍ଜୟ କର୍ମା, ପୁରା ମସ୍ତ ଲାଗ୍ବା। ତ ଲାଷ୍ଟ ତକ୍ ଯୋଡ଼ି ରହନ୍, ବ୍ଲଗ୍କୁ ଏଣ୍ଡ ନାଇଁ କରନ୍। ତ ଫ୍ରେଣ୍ଡ, ଇନ ଗୋଟେ ମନ୍ଦିର ଗୋଟେ ଅଛି, ଖାତରା ଦିଶେ କେଁ ବୋଲଛେ? ମଞ୍ଜା। କାଁ ମନ୍ଦିର? ଶିବ ମନ୍ଦିର ବାଗିର ଲାଗୁଛେ। ଶିବ ମନ୍ଦିର ଗୋଟେ ଅଛି, ପୁରା ମସ୍ତ ଦିଶୁଛେ। ଆଏମା କେବେ ଗୋଟେ ବୁଲି ଆଏମା, ଦେଖାମା ଆପଣମାନକେ ଇ ମନ୍ଦିରଟେ ଭଲସେ ଦେଖାମା ହେଲା। ତ ଫାଇନାଲି ତ ନାଇଁ ପହଞ୍ଚବାର ତ, ଦେଖଉଥିବେ ରୋଡ ଘାଟ ମାନେ ଦେଖଉଥିସି, ଦେଖଉଥିବେ, ଏନ୍ଜୟ କର। ବହୁତ ଶୀଘ୍ର ପହଞ୍ଚମା, ତ ୱେଟ୍ କର ଆଉ ଜୁଡ଼ି ରହ, ଚାଲ। ତ ଫ୍ରେଣ୍ଡ, ଆମେ ଫାଇନାଲି ପହଞ୍ଚି ଯାଇଛୁ ଆମର୍ ଖଡ଼ିଆର। ଦେଖିପାରୁଥିବ ଖଡ଼ିଆର ବସ୍ ଷ୍ଟାଣ୍ଡ, ଏଟା ଯେନ୍ ବୋର୍ଡ ଲେଖା ଯାଇଛେ ନା ଆମର୍ ଖଡ଼ିଆର ବୋଲିକରି, ଦେଖିପାରୁଥିବ ଖଡ଼ିଆର ବସ୍ ଷ୍ଟାଣ୍ଡ। ତ ଫ୍ରେଣ୍ଡ, ଆଉ ଇନୁ ଆଉ ଯେନ୍ ଜାଗାକେ ଆମେ ଭେଟବାର୍ ଲାଗି ଆସିଛୁଁ ଆଉ ଯେନ୍ କାମରେ ଆସିଛୁଁ ନା, ତ ତାକର୍ ଘରଟା ଆଉ 30 କିଲୋମିଟର ଅଛେ। ତ ଯିମା ଫିର୍, ଇନ ଟିକେ ବସ୍ ରୁକିଛେ ନା, ତ ଦେଖେଇ ଦଉଛେ ଟିକେ ଏନ୍ତା କିଛି ଅଛେ। ଆଉ ତ ବି ବସ୍ରେ ଦେଖେଇ ଦଉଥିଲି ନା ପୁରା ସବୁ ଏଟା ଖଡ଼ିଆରରୁ ଯେନ୍ ଦେଖେଇ ଦଉଥିଲି, ତ ସବୁ ଏନ୍ତା ଏକା ଥିଲା। ତ ଫାଇନାଲି ଚାଲ, ଖରା ବି ବେଶୀ ଦଉଛେ ହୋ। ଆଉ କେନ୍ ଆଡ଼େ ବୁଲାବୁଲି ତ ନାଇଁ କରୁ ବୋଲନୁ, ନାଇଁ ବୁଲାବୁଲି କଲେ ଦେଖେଇ ଦେଇଥି। ତ ଫାଇନାଲି ଚାଲ ଦେଖମା। ତ ଫ୍ରେଣ୍ଡ, ଫାଇନାଲି ଏଇଟା ଗୋଟେ ଜାଗାକେ ପହଞ୍ଚି ଯାଇଛୁ। ସେ ଜାଗାର ନାଁ ବି ନି ଜାନି ପାରବାର୍। ତ ବୋଇଲେ ବସ୍ ଟିକେ ଥିବିଛେ ତ କହେଲା ନା, ବସ୍ ସେ କଣ୍ଡକ୍ଟର କହେଲା ନା, ତ ଇନ ଓହ୍ଲେ ଉହ୍ଲା ପଡ଼ ଆଉ ଟିଫିନ୍ ଟୁଫାନ୍ ଖାଇବ ବୋଇଲେ ଖାଇ ଖୁଆ ଦିଅ ବୋଇଲେ ଯେ ଆମେ ତ ଟିଫିନ୍ ଅଲରେଡ଼ି ଖାଇ ସାରିଛୁ, ତ କାଣା ଖାଇମୁ ଟିଫିନ୍, ଭୋକ୍ ବି ନି ଲାଗ୍ବା। ତ ବହୁତ ବୋର୍ ଉପରେ ବୋର୍, ଭଞ୍ଜାକେ ପୁରା ଝୁମରା ଝୁମରି ଲାଗିଗଲା ନା, ଭଞ୍ଜା କେବେ ନି ଆସେ ନା ଲଙ୍ଗ୍ ଟୁର୍, ବସ୍ ଥି ପୁରା ହାଲିଆ ହୁଲି ହେଇଗଲା ନା। ତ ଇଟା ଗୁଟେ କେନ୍ ଜାଗା ଯେ ମୁଇଁ ବି ନି ଜାନେ, ତ ଏଇ ଜାଗା କେନ୍ତା ଅଛେ ଦେଖ ପୁରା। ଆମେ ଗୁଟେ ଜାଗାନୁ ବସିଛୁଁ, ବସ୍ ଥି କେତେ ବସ୍ମୁ, ଭଲ୍ ବି ନି ଲାଗେ। ଏ ଖରା ଯେନ୍ତା ଦଉଛେ, ଦିଶବାର୍ ବି ନି ହୋ। ତ ଖୁବ୍ ଦୂର୍ ନେଇ ନା ହୋ, ମକେ ବି କେନ୍ତା ଭଲ୍ ନି ଲାଗ୍ବା। ତ ଖୁବ୍ ଦୂର୍ ନେଇ ନା। ତ ବସ୍ ଆମେ ପହଞ୍ଚିମା ପୁରା, ବହୁତ ଖୁସ୍ ବି ଲାଗ୍ବା, ଗୁଟେ ଲୋକକେ ଭେଟବାର୍ ଅଛେ ହୋ, ମଜା ଲାଗ୍ବା। ତ ଯିମା ଭେଟମା ସେ ଦାକେ, ଆଉ କାଣା କାମ୍ ଟି ଅଛେ କଥାବାର୍ତ୍ତା ଟିକେ ହେମା। ତ ଜୁଡ଼ି ରହନ୍, ବିଲକୁଲ ବି ସ୍କିପ୍ ନି କରନ୍, ଆଉ ଜୁଡ଼ି ରହନ୍, ବୁଝଲ ତ, ଆମର୍ ବ୍ଲଗ୍‌ରେ। ତ ଫାଇନାଲି ଇନ କାଣା ଦେଖାବି, କିଛି ତ ନେଇ ନ, ତ ଡାଇରେକ୍ଟ ଯିମା ନା ହୋ, ବସ୍ ବି ନେଇ ଛାଡ଼ବା, ତ ଡାଇରେକ୍ଟ ଯିମା, ସେନ ପହଞ୍ଚଲେ ସେନ ଦେଖୁଛେଁ। ହେ ଫ୍ରେଣ୍ଡ, ଆମେ ପହଞ୍ଚି ଗଲୁନ ଆମର୍ ତମର୍ କମନା। ତ ଜଗିଛୁଁ, ଚାଲ ସେ ଭାଇକେ, ସେ ଭାଇ ଆସବେ ଏବେ ଆମକୁ ନେବାର୍ ଲାଗି, ଭାଇ ବେଲେ ଦା ହୋ। ଏବେ ଆମେ ସେମାନେ ବାହାରୁଛୁଁ ଘରୁ କହିଲେ ତ ଇନ ଟିକେ କିଛି ଟାଇମ୍ ଲାଗ୍ବା, ତ ଆମେ ୱେଟ୍ କରୁଛୁଁ। ଭଞ୍ଜା ଇନ ବସିଛନ୍, ଭଞ୍ଜା ଖୁବ୍ ହାଲିଆ ହେଇଗଲା ଆସିଲେ। ତ ଇନ ଗୋଟେ ଜାଗାନେ ଆମେ ଅଛୁଁ, ଇନ ଖରା ତ ବହୁତ କିଛି ଦଉଛେ, କାଣା ଦେଖାବି ତମକେ କହୁନା, କାଣା କାଣା ଅଛି, କେନ୍ତା କେନ୍ତା। ନେକ୍ସଟ ବ୍ଲଗ୍‌ରେ ଆସିଲେ ଭଲସେ ପୁରା ଦେଖାବି। ବହୁତ ଖରା ଦଉଛେ ବୋଲ ନା, ଇନ ଗୋଟେ ଜାଗା ଜଗିଛୁଁ। ତ ୱେଟିଂ କରୁଛୁଁ, ସେ ଭାଇ ଆସୁଛେ, ଦେଖୁଛେଁ କିଏ ଆସୁଛେ, କାଣା କାମ୍ ଅଛେ, ସବୁ କିଛି ଦେଖୁଛେଁ। ତ ଚାଲ। ତ ଫ୍ରେଣ୍ଡସ୍, ଦାକେ ଜଗିଛୁଁ, ନି ଆସବାର୍ ତ ଅଧା ଘଣ୍ଟା ହେଇଗଲାନ, ତ ଅଧା ଘଣ୍ଟା ହେଇଗଲା ନା ସେ ଦାକେ ଜଗିଛୁଁ, ନି ଆସବାର୍। ବର୍ଷା ବି ହେଇଗଲା ନା, ତ ଦେଖି ପାରୁଥିବ ବର୍ଷା କେନ୍ତା ହଉଛେ। ତ ଇନୁ ତ ନାଇଁ ଦିଶବାର୍ ବୋଲନ, ବ୍ୟାକ୍ କ୍ୟାମେରାରେ ଦେଖେଇ ଦେସି ଆପଣମାନକେ ବର୍ଷା। ତ ଫ୍ରେଣ୍ଡ, ଦେଖି ପାରୁଥିବ କେନ୍ତା ବର୍ଷା ହଉଛେ, କେନ୍ତା ହେତ୍କି ବି ନାଇଁ ଦିଶବାର୍ ହୋ, ବଡ଼ ବଡ଼ଟା ଦେଖ କେନ୍ତା ପଡୁଛେ, ପୁରା ରୋଡ ଘାଟ ପୁରା ଭିଜି ଭୁଜା। ବର୍ଷା ଟିକେ କମି ବସଲାନ, ପୁରା ହଉଛେ ଆର୍ କମି ଯାଉଛେ ହୋ, ଟିକେ ଟିକେ। ଦେଖୁଛ ତ କେନ୍ତା ବଡ଼ ବଡ଼ ଠୋପ୍ ମାରୁଛେ। ତ ସେ ଦା ବି ଆସଲେ ନା କହୁଛନ୍, ବର୍ଷା ଟିକେ ନ ରହିଯାଇଛନ୍। ତ ଫିର୍ ସେ ଦା ଆସନ୍, ଦେଖମା। ତ ଫାଇନାଲି ଆମର ଦା ପହଞ୍ଚି ଗଲେନ। ତ ଆମର ଦା ପହଞ୍ଚି ଗଲେନ, ଦେଖି ପାରୁଥିବ। ଆମର ଦା ପହଞ୍ଚି ଗଲେ, ଦେଖି ପାରୁଥିବ। ସେମାନକେ ୱେଟିଂ କରୁଥିଲେ ଏତେ ବେଲ, ତ ପହଞ୍ଚି ଗଲେ। ବର୍ଷା ବି ହଉଛେ। Thank you so much ଏତେ ବେଲ ୱେଟ୍ କରିଥିବାରୁ। ଆଉ ମୁଇଁ ବି ବ୍ଲଗ୍ ଟିକେ ଷ୍ଟାର୍ଟ କରିଦେସି ହେଲା। ତ ଯିମା ଫିର୍, ବର୍ଷା ହଉଛେ କେନ ଯିମା ଦା ନାକେ। ଜାଣିଥିବ ସୁନୀଲ ଅଫିସିଆଲ ବ୍ଲଗ୍। ହେଇଯାଉଛେ ନା ୟାର। ଆଉ ଯେନ୍ ମାନେ ଆସିଥିଲେ ସେଟା ଅଛନ୍ ଏବେ ଦେଖ। ଆଏ, କେନ୍ତା ଅଛେ, ଭଲ ଅଛେ କେଁ? କହିଥିଲି ଜୁନାଗଡ଼ରୁ, କହିଦିଅ କେନ୍ ଡିଷ୍ଟ୍ରିକ୍ଟ, କେନ୍ ବ୍ଲକ୍। ତ ସୋ ଫାଇନାଲି ଫ୍ରେଣ୍ଡ, ଦା ଆମକେ ଖାନା ପିନା ଖିଲେଲେ। ସେ ହୋଟେଲ ଦେଖି ପାରୁଥିବ, ଇନ ଆମେ ଖାନା ପିନା ବି ଖାଇ ସାରଲୁନ ପୁରା। ତ ଏବେ ଦା ନେବେ, ତାକର୍ ଘର୍ ଯିମୁ କହୁଛନ୍। ତ ଚାଲ ଦା ସଙ୍ଗେ ଯିମା, ଦା ଟିକେ ଭିତରେ ବିଲ୍ ପେ କରୁଛନ୍, ତ ଆସୁଛନ୍। ତ ଚାଲ ଯିମା ଦା ଘର୍ ଗାଁ, ତାକର୍ ଘର୍ କେନ ଅଛେ, ତ ଯିମା। ତ ବ୍ଲଗ୍‌ରେ ଜୁଡ଼ି ରହନ୍ ୟାର, ଭିଡ଼ିଓକେ ସ୍କିପ୍ ନାଇଁ କର, ପୁରା ଫାଷ୍ଟରୁ ଲାଷ୍ଟ ଦେଖ। ତ ଚାଲ ଯିମା। ତ ଫ୍ରେଣ୍ଡ, ଫାଇନାଲି ଆମେ ଯାଉଛୁଁ ଦା ଘର୍ ଯିମା ରେ। ଯାଉଛୁଁ ପରେ। ତ ଚାଲ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ୟାର, ଜୁଡ଼ି ରହୁନ୍ ପୁରା, ବିଲକୁଲ ସ୍କିପ୍ ନାଇଁ କରୁନ୍। ତ ଚାଲ ଆଗେ ଆଗେ ଦେଖାମା। ମୋର୍ ସାଙ୍ଗର ଘରେ, ଆମର୍ ଘର୍ ତ ସିଆଡ଼େ ଅଛି। ତ ଫ୍ରେଣ୍ଡ, ଫାଇନାଲି ଆମେ ପହଞ୍ଚି ଗଲୁ। ତ ଦା ଟିକେ ଭଲସେ ଅଛନ୍, ଦେଖି ନାଇଁ ପାରି। ତ ଦେଖ, ଦେଖ, ଖାନା ପିନା ବି ଅଫିସିଆଲି ବ୍ଲଗ୍ସ। କନୁ ଆଉ କାଁ କର୍ମା? ତ ଦା କହେବେ ନା ମୁଇଁ କାଏଁଥିର୍ ଲାଗି ଆସିଛେଁ ଏତ୍କି ଦିନ ପରେ ଦାକେ ମିଲବା ଲାଗି, ତ ଦା ଏକା କହେବେ। କାଣା କହେବି, ତ ଏତେ ଦିନ ପ୍ୟାର ଦଉଛନ୍, ଏତେ ସପୋର୍ଟ ଦଉଛନ୍, ମା ସମଲେଇ ସବକେ ଭଲସେ ରଖିଥିବେ। ଯେତେ ବି ମୋର୍ ସବସ୍କ୍ରାଇବର ଅଛନ୍, ଯେତେ ମୋର୍ ଭିଉଅର୍ସ ଅଛନ୍, ଆର୍ ସେମାନେ ବି ମୋର୍ ସବସ୍କ୍ରାଇବର ଭିଉଅର୍ସ, ଏତେ ଦିନ ଆସିଛ ତ ବହୁତ ଖୁସି ଲାଗୁଛେ। କାଁ ବୋଲି କହେବି, ଆର୍ ଦିଲ୍ ତମେ ତ ଜାନିଥିବ, ଯାହାକେ ଗୋଟେ ମିଟ୍ କରବାକେ ଆସିଛି ତ ଦିଲ୍ ଭରି ଯାଏସି। ଆର୍ ଏତେ ଦିନ ଆସବେ, ଏତେ ମେହନତି କାହିଁ ଅଛେ ଦେଖ, ଏତେ ଦିନ ମାନେ କଣ୍ଟାକ୍ଟ କରବାଟା ଛୁଇଁ ଅଛି କି? 200 କିଲୋମିଟର, 300 କିଲୋମିଟର ପାଖାପାଖି ହେବା ଜୁନାଗଡ଼ରୁ ନୂଆପଡ଼ା କୋମନା ବ୍ଲକ୍କେ ଆସବାଟା। ତ ହେଥିର୍ଲାଗି ତାକର୍ ଚ୍ୟାନେଲ୍କେ ଯେତେ ପାରୁଛ ହେତେ ପୁରା ସେୟାର କର, ଆର୍ ଘଣ୍ଟି ବଟନ୍କେ ପୁରା ବଜେଇ କରି ଭିଡ଼ିଓକେ ଫୁଲ୍ ୱାଚ୍ କର ଓ ଆଗକେ ଏନ୍ତା ସପୋର୍ଟ କର। ଆଉ କାଣା କହେବି ମୁଇଁ ଆଉ? ତ ଫ୍ରେଣ୍ଡ, ଦା ଜାଣା କହିଲେ ଟିକେ କରିଦେବେ। ତ ଫାଇନାଲି ଆଉ ତ କିଛି ବୁଲାବୁଲି ତ କିଛି ନାଇଁ କରୁଁ ବଲନୁ, ଫାଷ୍ଟ ଦା ଖାଲି ଭେଟବାର ଥିଲା। ବି ତ ବ୍ଲଗ୍ରେ ଲାଗି ରହ ହେଲା। ତ ଯେନ୍ଟା କରମୁ ଫିର୍ ବି ଦେଖାମୁ ହେଲା। ବ୍ଲଗ୍ ତ ଏଣ୍ଡିଂ ହୁଏ। ବ୍ଲଗ୍ରେ ଲାଗି ରହନ୍। ତ ଫ୍ରେଣ୍ଡସ୍, ଫାଇନାଲି ଆମେ ଯେନ୍ କାମରେ ଆସିଥିଲୁ ସେଟା ପୁରା ସକ୍ସେସ୍ ହେଇଗଲା। ତ ଏବେ ଦା କିନ୍ ଆଡ଼େ ଯିମା କହୁଛନ୍, କାଣା ମିଠା ଫିଠା ଖିଲେବେ କାଁ, ତ ଯିମା ଚାଲ। ଚାଲ। ତ ଜନି ହୁଅ ଦେଖ। ତମେ ଖାଇବ ବୋଲେ ଲାଗି ରହ, ସବୁ କିଛି ଦେଖାମୁ, ତମେ ଦେଖିକରି ବି ଖେଇଦେବ ନା ହୋ। ହଁ, ଠିକ୍ ଅଛେ, ଚାଲ ଦେଖମା। ତ ଫ୍ରେଣ୍ଡ, ଫାଇନାଲି ଆମେ ମିଠା ଦୁକାନକେ ପହଞ୍ଚି ଗଲୁ। ମିଠା ଖେଲାବେ। ତ ଫାଇନାଲି ଦେଖ, ଦେଖି ପାରୁଥିବ, ଏଟା ଦୁକାନ। ପହଞ୍ଚି ଗଲୁ ମିଠା ଦୁକାନକେ। ତ ଆମେ ତ ସବୁ ଦେଖାଲୁ ଆପଣମାନକେ। ତ ଭିଡ଼ିଓଟା କେନ୍ତା ଲାଗଲେ ଦେଖବେ, ଫୁଲ୍ ଏନ୍ଜୟ। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖି ପାରୁଥିବ। ତ ଚାଲ ଏବେ ମିଠା ଖାମା ନା, ମିଠା ମାଗୁଛନ୍ ଆମର। ଭାଇ ବ୍ଲଗ୍ ବନଉଛନ୍, ତାଙ୍କର ତ ପୁରା ମିଠା କିଏ ମାଗୁଛେ କହିଦେବି କି? ମୋର ଦୁଇଟା ଡାଉନଲାଇନ୍ ମାଗୁଛନ୍। କଂଗ୍ରାଚୁଲେସନ୍ କହିବା ପାସରି ଯାଇଥିଲି, ତାଙ୍କର 10K subscribe ହେଲା। Thank you, thank you, thank you. ତ ଚାଲ, ମିଠା କେତେ ପ୍ରକାର ଅଛି ମୁଇଁ ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରାରେ ତାପରେ। ଦେଖ। ଦେଖି ପାରୁଥିବ, ମିଠା ମାନେ ପୁରା ଗଜବ ଗଜବ ମିଠା ମାନେ ଅଛି ପୁରା। କିଏ କେନ୍ଟା ଖାଇବ ଆସ ଭାଇ ମାନେ, ତମେ ମାନେ ବି ଖାଇବ ବୋଲେ ଆସ। କେନେ ଖାମା, ଖାମା, ସତେ ମଜା କି ସେ? ଥିବ, ଛେନାପୋଡ଼ ଆମର କାଟା ଷ୍ଟାର୍ଟ ହେଇଗଲା। ଏବେ ତା ଛେନାପୋଡ଼ ମଗେଇଛନ୍, ଖାଇମା ଏବେ। ଦେଖି ପାରୁଥିବ ଛେନାପୋଡ଼ କେନ୍ତା। ଖତରନାକ ଅଛେ, ଚାଲ। ତ ଆମେ ଖାମୁ, ତମେ ଦେଖବ ହେଲା। ଦେଖ ତମେ। ତ ଫାଇନାଲି ତାକର୍ 10K subscriber ମିଠା ଖାଇଛନ୍। ତ ଟିକେ ମିଠା ଖାଇବ, ଜଲଦି ପଳେଇ ଆସ, ନାଇଁ କେଁ? ତ ଏବେ ଆମେ ତ ଏନୁ ମିଠା ମିଠି ଖାଇ ସାରଲୁ। ତ ଦା ମିଠା ମାଗଲା, ଫିର୍ ଇଟା କୋଲ୍ଡ ଡ୍ରିଙ୍କସ୍ ବି ପିଉଛନ୍। ତ ଏବେ କୋଲ୍ଡ ଡ୍ରିଙ୍କସ୍ ବି ଆସନ୍ତୁ ସାଙ୍ଗେ, ଆସନ୍ତୁ। ଫଟୋ ଗୋଟେ ଘିଚ। ରହ, ରହ, ଘିଚ, ମୁଁ ସବେ ରହ, ରହ। ତମେ ଆସ, କହିଦେବ। ପୁରା, ପୁରା। ଦେଖ, ପୁରା ଜୟ ଭର୍ସେସ୍। ତ ଫ୍ରେଣ୍ଡ, ଇଟା ଗୋଟେ ଆମର୍ ଯେନ୍ ଆଜ୍ଞା ଗୋଟେ ଇଟା ସେମାନେ ପୁରା ହାଇଷ୍ଟରେ ଅଛନ୍ ବେଲେ ଯେନ୍ ଭାଇ ସାଙ୍ଗେ ମୁଇଁ ଏବେ ଜଏଣ୍ଟ କଲି ତାକର୍ ଉପରର୍ ସେମାନେ ପ୍ରୋସେସରେ, ତ ସେମାନେ ଏବେ ଆର୍ ପାରେ ମିଠା ଖେଲୁଛନ୍। ଦେଖି ପାରୁଥିବ। ପୁରା ଆଜି ମିଠା ଖାଇ ଖାଇ ଯେତେ ପୁରା ପାଗଲ ହେଇଯିବାଟା। ଯେତେ ମିଠା ଦେଖି ଦେଖି ପାଗଲ ହେଇଗଲା ମା କସମ। ତ ଭାଇ, ଆପଣ ମାନେ ବି ପ୍ରୋସେସରେ ଜଏନିଂ ହୁଅ, ପୁରା ମସ୍ତ ଅଛେ। ଆମର ଆଜ୍ଞା କିଛି କହିବେ ସେ ବିଷୟରେ। ସିଷ୍ଟମ କାମ ଏବେ କିଛି ନାଇଁ ସେ ଆକ୍ଚୁଆଲି ନାଇଁ କାଁ। ବସ୍ ଏକ ତ ବିଲିଭ କର, ଭରସା କରନ୍, ଭାଇ ମାନେ ଯେନ୍ ବି ଅଛନ୍, ଆର୍ ବହୁତ ଜଲଦି ଆଇଡି ବନାଅ, ବହୁତ ଜଲଦି ଏକା ଇନକମ୍ କରବେ ଏନକା। ବାସ୍। ଆଜି ଜଏନିଂ କଲେ ଆଜି ବି ଇନକମ୍ କରବେ ବୋଲେ। ଲାଇଫ ପୁରା ଚେଞ୍ଜ ହେଇଯିବା ଭାଇ, ଭାଇର ଜାନୁଥିବ ପୁରା 29 ଦିନ ତି ପୁରା 1 ଲାଖ। 1 ଲାଖ ଟଙ୍କା କମେଇ କରି ନୂଆ ତାଙ୍କର ସ୍କୁଟି ଗୋଟେ ବି ଆନଲେ, ଦେଖି ପାରୁଥିବ ଏଇଟା। ତାଙ୍କର ଆକ୍ଟିଭା 6G ନାଇଁ ଭାଇ? 6G ଆନଲେ। ପୁରା ଏଇଟା ଫେକ୍ ନାଇଁ ସେ ଭାଇ। 18 ବର୍ଷ ବି ନାଇଁ ପୂରବାର। 18 ବର୍ଷ ବି ନାଇଁ ପୂରବାର ତା। 17 ବର୍ଷ 3 ମାସ ହେଇଛେ। ଆମର ଅପଲାଇନ ବୁଲୁଛନ୍ତି ଦେଖ। ତ ବହୁତ ପ୍ରଫିଟ ଅଛେ ଭାଇ ମାନେ, ତମେ ବି ବହୁତ ଡେରି ନାଇଁ କର, ଇନ ଜଏନିଂ କର। ଡିସ୍କ୍ରିପସନ ଥି ମୋର ନମ୍ବର ଦେଇଦେବି, ମୋର ସାଙ୍ଗେ କଥା ହେବ, ଭାଇର ନମ୍ବର ଦେଇଦେବି, କଥା ହେବ, ପୁରା ଜଏନିଂ ହେବ, ପୁରା ଫୁଲ୍ ପଇସା କମାବ ପୁରା ବହୁତ। ତ ଚାଲ। ତ ଫ୍ରେଣ୍ଡ, ଫାଇନାଲି ଆମେ ଯାଉଛୁ ନା, ତ ଆମର୍ ଘର୍ ପଲଉଛୁ, ତ ଇନୁ ବସ୍ ଲାଗି ଗଲା ନା, ତ ବସ୍ରେ ଯିମା, ଖଡ଼ିଆର ତକ୍ ଯିମା, ତାପରେ ସେନୁ ଡାଇରେକ୍ଟ ଯିମା ଆମର୍ ଘର୍। ତ ହେ ଫ୍ରେଣ୍ଡ, ଆମେ କୋମନାରୁ ଏବେ ଖଡ଼ିଆର ବସ୍ ଷ୍ଟାଣ୍ଡ ପହଞ୍ଚି ଗଲୁ ନା, ଦେଖି ପାରୁଥିବ ଏଇଟା ଖଡ଼ିଆର ବସ୍ ଷ୍ଟାଣ୍ଡ। ତ ଇନୁ ହଉଛେ ବହୁତ ବହୁତ ଟାଇମ୍ ହେଇଗଲାନ, ଏବେ 4:30 ପାଖାପାଖି ହେଇଗଲାନ। ତ ଅତିରୁ ଅତି ବେଲେ ଆମକେ ଆମର୍ ଗାଁକେ ଯିବାର୍ ଲାଗି, ଆମର୍ ଗାଁରେ ବେଶୀ ନାଇଁ, 80-100 କିଲୋମିଟର ଅଛେ, ତ ଯିବାର୍ ଲାଗି ମିନିମମ୍ 4-5 ଘଣ୍ଟା ଲାଗିଯିବା, ତ ବେଶୀ ରାତ୍ ହେଇଯିବା, 8 ବାଜିଯିବା। ତ ଆମେ ଭିଡ଼ିଓକେ ଇନ୍ ନାଇଁ କରିପାରୁ କି ଦେଖେଇ ବି ନାଇଁ ପାରୁ, ଅନ୍ଧାର ରାତି ଭଲ୍ ନାଇଁ ହେ, ହେଥିର୍ ଲାଗି ଆମେ ଭିଡ଼ିଓକେ ଇନ ଇନ୍ କରୁଛୁଁ। ଆରୁ ହଁ, ଇ ପ୍ରୋସେସ୍ରେ ଯଦି ଜଏନ୍ କରବାର୍ ଲାଗି ଚାହୁଁଛ ବୋଲେ ବହୁତ ଶୀଘ୍ର ଯୋଡ଼ନ୍ ଭାଇ। ଫ୍ରସେସ୍ ଗୋଟେ ଏନ୍ତା ୱେବସାଇଟ୍, ଏଟା ଗୋଟେ ଆପ୍ ନାଇଁ ସେ କି କିଛି ନାଇଁ। ମୁଇଁ ଫ୍ରସେସ୍ ଲାଗି ପୁରା ମସ୍ତ ଭିଡ଼ିଓ ବନାବି, ଆପଣମାନକେ ପୁରା ସବୁ ଡିଟେଲ୍ ଇ କରବି। ଫିର୍ ବି ଆପଣମାନକେ ଜାନିଛ, କିଛି କିଛି ଜଏନିଂ ହେବାର ଅଛେ ବେଲେ କମେଣ୍ଟ କରବ। ଆଉ ସିଓର ଆପଣମାନେ ଇ ବିଷୟରେ ଟିକେ ଭାବବେ। ପୁରା ଏଇଟା ଏକ ନମ୍ବର ୱେବସାଇଟ୍ ପୁରା। ତମେ ଦେଖିଥିବ, ଦାର୍କେ ଦେଖେଇଦେଲି ଭିଡ଼ିଓରେ, ସେମାନେ 1 ମନ୍ଥ ବେଲେ 29 ଦିନ ଭିତରେ ସେମାନେ 1 ଲାଖ ଟଙ୍କା କମେଇ ଦେଇଛନ୍। ଆଉ ସେମାନଙ୍କୁ 18 ବର୍ଷ ବି ନି ହେବାର ତା, ଏବେ 17 ବର୍ଷ 3 ମାସ ମାତ୍ର ହେଇଛେ, ଫିର୍ ବି ସେମାନେ ଏତେ କମେଇ ଦେଇଛେ। ବହୁତ ଇନ ଇନକମ୍ ଅଛେ ଭାଇ। ତମେ ବି ସୋଚବ ଆଉ ଏ ଭିତରେ ଜଏନିଂ ହେବାର୍ ଲାଗି ବେଲେ କଣ୍ଟାକ୍ଟ କରବ। ତ ଆମେ ଇନୁ ଆମର୍ ବ୍ଲଗ୍କେ ଏଣ୍ଡ କରଛୁ। ଜୟ ଫ୍ରସେସ୍, ଜୟ ମା ଲଙ୍କେଶ୍ୱରୀ। ଚଲୋ, ନେକ୍ସଟ ବ୍ଲଗ୍ରେ ଭେଟ ପଡ଼ମା।